ହ୍ୟାଲୋ ଗାଏସ୍, ଜୟ ମହାକାଲ, ଜୟ ମା ସମଲେଇ। ଆଉ କେନ୍ତା ଅଛ? ମହାକାଲ ଭଗବାନର ଦୁଆରୁ ତ ସଭେ ହି ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଇଟା ନୂଆଖାଇର ବାରେ ଥି ମୁଇଁ ଆମର୍ ଘରେ କେନ୍ତା ମାନସୁଁ, କେନ୍ତା ନି, ସବୁ ତମକେ ଦେଖାବାର୍ ଲାଗି ଚାହୁଁଛେଁ। ଆଉ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ ଯେହେତୁ, ଟିକେ ମତେ କୋପରେଟ୍ କରିଦେବ। ଆଉ ଟିକେ ଫାର୍ଷ୍ଟ ଯେହେତୁ ଟିକେ ଜାଣା ଗଲତି ହେବା ମାଫ୍ କରବ। ଆଉ ଯଦି ଭଲ୍ ଲାଗ୍ବା ଭିଡିଓଟା ତ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରିକିନା ସାଇଡ୍ ଆଡ଼େ ଥିବାର ବେଲ୍ ଆଇକନ୍କେ ପ୍ରେସ୍ କରିଦେବ। ତ ଆଜି ନୂଆଖାଇ ଏ ଯେହେତୁ ସବକେ ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନାଏଁ, ନୂଆଖାଇ ଜୁହାର ଯେନ୍ଟା ଆମେ କହେସୁଁ। ଆଉ ନୂଆ ତ ନିଆ ଖାଇ ସାରେ, ଫିର୍ ଭି ଜୁହାର କରିଦେଲିନ, ଫିର୍ ଭି ନୋ ପ୍ରୋବ୍ଲେମ୍। ଆଉ ଚାଲ, ଆମର୍ ଘରେ କେନ୍ତା ନୂଆ ଖାଏମା, କେନ୍ତା ନାଇଁ, ଆଉ ଆମର୍ ପଶ୍ଚିମ ଓଡ଼ିଶାରେ କେନ୍ତା ନୂଆ ଖାଏସନ୍ଟା ଜାନ୍ମା। ତ ଟିକେ କୋପରେଟ୍ କରବ। ଆଉ ଦେଖଉଛେଁ ବାକି କେନ୍ତା ହେବା କେନ୍ତା ନି। ଆଉ ଯାଉଛେଁ ଆଗ୍କେ, କାଣା ହଉଛେ କାଣା ନି, କେନ୍ତା ମଜା ଅଛେ ନୂଆଖାଇର, ସବୁ ଦେଖାମି ତମକେ। ଓକେ, ସୋ ଚାଲ ଦେଖମା ଆଗେ କାଣା ହଉଛେ। କେଲା ଘିନି ଯାଉଛୁ, ଘରେ କେଲା ନି ଆନି କାଲିକା। କେଲା ଆନିକେ ପଠେଇ ଦେଇଛନ୍। ଆଉ ଇଆଡୁ କେଲା ଘିନି ଯିବୁ, ଗାଡ଼ି କରବୁ। ଆର୍ ଘର ଯାଇକରି ପୂଜା ଫୂଜା କରିକିନା ନୂଆ ଖାଏମୁ। ଦାଦା ଗାଡ଼ି ଚଲଉଛେ। ମଣ୍ଡପ। କେଲା। ଆମେ ନେମୁ ଆଜି କେଲା। ଇଟା କେଲା, this is କେଲା। ଏ ଦର୍ଜନ ନେମା କେନ୍ତା? ନେ, ଆନ୍। 60 ଟଙ୍କା ଦର୍ଜନ। 1 ଦର୍ଜନ କେଲା ହେଇଗଲା। ଆର୍ କାଣା କହିଥିଲି? ସାବୁନ୍ ଗୁଟେ ଦିଅ ତ। ଆଜ୍ ଇଟା ଲଗାବାର ଅଛେ ନୂଆଖାଇ। ଇଟା ଲକ୍ସ ସାବୁନ୍, ଲକ୍ସ ସାବୁନ୍। ଆଜକା ଲକ୍ସ ମାଖିକିରି ଗୁରା ଗୁରା ହେବାର ଅଛେ। ଆଉ ପୁରା ମହକବାର ଅଛେ, ନୂଆ ନୂଆ ହେଇକିରି ମହକବାର ଅଛେ। ଧର୍, ନୂଆ ଦିନକେ ନୂଆ ସାବୁନ୍। ଘିନା ଘୁନି ଖତମ୍। ଇଟା ମୋର୍ ଦାଦା ଆସୁଛେ, ଏଇଠାନେ ବାହାରମୁ ଗାଧି। ପାଚଲା କେଲା ତ ଇଟା? ହେଁ? କଞ୍ଚାଟେ? କେଲା ଘିନି ସାରଲୁ, ଏଇଟା ବାହାରୁଛୁ। ଆଉ ଯୋଉ ଗାଧମା, ତମକେ ଦେଖଉଛେଁ କେନ୍ତା ଗାଧସନ୍ ଯେ ଆମର୍ ନାଲ ନଡ଼ିଆ କେନ୍ତା ଆଜି ଦେଖଉଛେଁ, ହେଲା। ଲାଇନ୍ ଯିବ, କାଇଁ ଯିବନି, ବହୁତ ମଜା ନେବାର ଅଛେ ଆଗେ। ତ देखते रहो और लाइन में रहो। चलो ଦେଖମା ଆଗେ। ତଲେ ପାଏନ୍ ଅଛେ କି ନି? ଅଛେ, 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 ପାଏନ୍ ଅଛେ। ପାଏନ୍ ଅଛେ ଇନକା। ଆ ଦେଖ। ପାଏନ୍ ଅଛେ ଇନକା, ଗାଧମୁ, ଦୁର୍ଗୁଟା ଗାଧମୁ। ୱାହ, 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 ୱାହ। ମଜା ଆସିଯିବ ରେ। ଏଟା ଦେଖ ପାଏନ୍, ଏଟା ନେ ଗାଧମୁ। ୟା। ଗାଧିକିରି ଘର୍ ଯିମୁ, ଆଉ ଘର୍ ଯିମୁ, ଆରୁ ଘର୍ ଯାଇକିରି ପୂଜା ପୂଜି କରିକିରି ନୂଆ ଖାଇମୁ। ଦେଖାବି ତମକେ କେନ୍ତା ପୂଜା କରସନ୍ କେନ୍ତା ନି। ଲାଇନ୍ ଥି ରହ। ଇଟା ଚାଲ ଯିମା କାଠି ଭଙ୍ଗେଇ। ଇଟା ଗାଡ଼ି ଥି ଯାଇ ଲାଗ୍ବା କାଠି ଭଙ୍ଗେଇ ଗଲା ବେଲେ ବି। ଚଲବା, କିଛି ପ୍ରୋବ୍ଲେମ୍ ନାଇଁ। 10-20 ଟଙ୍କା ତେଲ୍ ସରବା। ଚଲବା, ନୋ ପ୍ରୋବ୍ଲେମ୍। ଚାଲ, କାଠି ଭଙ୍ଗେଇ ଯିବା। କାଠି ଖୁଜତେଲ୍ ଖୁଜତେଲ୍ ଇଟା କାହିଁ କାହିଁ ପଲେଇ ଆସ୍ଲୁ ନ। ସରଗି ଗଛ୍ ମିଲବାନି, ଗଛ୍ ମାନେ ମିଲୁଛେ ଯେ ବଡ଼େ ବଡ଼େ ଗଛ୍ ମିଲୁଛେ। ତ ଆଗଦି ଯିମା ହେଲେ ଟିକେ ଛୋଟ୍ ଗଛ୍ ପାଇମୁ ବୋଲିକିରି ଆଗଦି ଯାଉଛେ। ଏଟା ତ ଆଗଦି ଯାତେ ଯାତେ ଚନ୍ଦ୍ରିମାଲ ପହଞ୍ଚି। ମୋର୍ ମାମୁଁ ଆଦେ ଆଦେ ଅଛି, ଦେଖ କେନ୍ତା ଅଛି କାଠି କରବା। କାଠି ଭଙ୍ଗେଇ ଯାଉଛୁ ଇଟା। ଇଏ କାଠି ନାଇଁ ପାଇବାରେ, ଆମେ କାଣା ଗୁଟେ କାଠି କରମୁ ପରେ, ସରଗି କାଠି କରମୁ ଆଜିକା, ସରଗି କାଠି କରମୁ। ଦେଖ, ଇଟା ହେଇଗଲା ସରଗି କାଠି, ହେଇଛେ, କାଠି ଅଛି ନି? ଅଛି। ଆ ଦେ, ଦେ, ଦେ। ଆ ଦେ, ଆ ଦେ, ଆ ଦେ, ଆ ଦେ। ଭଙ୍ଗା। ଆଏ ତ ସରଗି ଗଛ ଏ ତ। ଇ ଜାମ ଗଛ। ହଁ, ଭଙ୍ଗା, ଭଙ୍ଗା, ଯା। ଭଙ୍ଗା, ଚଲବା ୟାର। କା? କୋଅପରେଟ୍ କରୁଛେ ମୋର୍ ଭିଡିଓ ବନାବାର୍ ଥି। କହ, କହ, କାଣା କହୁଥିଲେ କହ। ହେଁ? କହ, କହ। ଝଗଡ଼ା ଲାଗୁଛେ, ଦେଖବ କାଏଁ? ଆଦେ ମୋର୍ ଜାନେ ମନ ଜାନେ ଯାହାର ପାନ ବାହାର NS life partner. This is କେଲା। କେତେବେଲେ ଘିନଲି ଯେ 60 ଟଙ୍କା ଦେଇକିରି ଦର୍ଜନ। ଆମର୍ ଆଡ଼େ 60 ଟଙ୍କା ଅଛି, ତମର୍ ଆଡ଼େ କେତେ ଅଛି? କମେଣ୍ଟ କରବ, ବତାବ ହେଲା। ଯଦି 30-40 ଟଙ୍କା ଥିବା ହେଲେ ମୁଇଁ ଯିବି ଘିନବାର୍ ଲାଗି ତମର୍ ଦି। ଯଦି କମେଣ୍ଟ ନି କର। ଇନେ ଆଜିକା ଆମେ ଗାଧମୁ। ବହୁତ ଦିନ ବାଦ ମୁଇଁ ଏତ୍କେ ଗାଧି ଆସିଛେଁ, ଦେଖ। ନଦୀରେ ଗାଧବାର ମଜା ହିଁ କୁଛ ଅର୍ ହେ। ଇଟା ଗାଧଲା ବେଲେ ମୋର୍ ମାମୁଁ ଆସି ଯାଇଛନ୍। ଜୁହାର ହୋ ମାମା, ଅଧା ଦୂର ନୂଆ ନିହା ଖାଏ। ଖାଇ ସାରଲା ପରେ ଫେର୍ ଗା ଜୁହାର କରମି। ଆର୍ କାଣା ଗୁଟେ କହେବେ? କାଣା କହେବ କା ମାମା? କାଣା ପଦେ ଗୁଟେ କହ। କାଣା ଭୁକେ ହେଇଗଲି ନା ବେଲ୍। ଏଖେନ୍ ଉଠଲି, ଶୁଇଥିଲି ଯେ କାଲ୍ ଶୁଇ ଯାଇଥିଲି ଖୁବ୍। ନିଶା ଥିଲା ନା। ନଶା ଥିଲେ ପରେ ନୂଆ ଆଜକା ଖାଇବେ ଏଇଟା। ଆମେ ବି ଖାଇମୁ। ଦେଖ ଗାଧା ବୁଡ଼ା କେନ୍ତା ହଉଛେ। ମୁଇଁ ପହେଲେ କପଡ଼ା ଖୁଲୁଛେଁ, ଭିଡିଓ ବନେଇ ବନେଇକିରି। ଗାଧଲା ପରେ କଥା ଲାଗ୍ମା। ଗାଧି ସାଇଡ୍ ଦେନୁ ଇଟା, ଇନୁ ବାହାରୁଛୁଁ। ଆଉ ଇନୁ ଘର୍ ଯିମା। ଆଜି ଦେଖ। କହ, କାଣା ଗୁଟେ କହ। ହେଁ? ରଖ, କିଆଣୁ କହେବ, କାଣା ଗୁଟେ କହ। ଆଉ ଇଟା ଗାଧି ଗୁଧା ସାରଲି, ଘର୍ ପଲଉଛେଁ, ନୂଆ ଖାଇମୁ। ଆଉ ବେଟାକେ ମଦ ପିଇକିରି ଏଖେନ୍ ଯେନ୍ତା ହେବା ହେବା। କାଁ କହେବି, ଦେଖାଯିବା। ଆଉ ନି ହେ କଣ ଧରିଲି ମୁଇଁ। ଯାଅ, ଭାଗ। ମୋର୍ ମାମା ପଲାଲେ। ଆଉ ଏଠାନୁ ଏଖେନ୍ ଯିମୁ ଆମେ ଘର୍। ଘର୍ ଗଲା ପରେ ଦେଖୁଛେଁ ବାକି କାଣା ହଉଛେ। ତ ଏଇଟା ଘର୍ ପହଞ୍ଚି ଗଲି, ଜଷ୍ଟ ରାଇଟ୍ ନାଉ ଇଂଲିଶ। ଘର୍ ପହଞ୍ଚି ଗଲି। ଇଟା ହମର୍ ଘର୍, ଗରିବ୍ ଘର୍, ଗରିବ୍ ଖାନା। ଯେନେ କେଭେ ରହୁନି, ନୂଆଖାଇଥି ଖାଲି ଆଏସୁଁ। ଆଉ ନୂଆ ଖାଇ ସାରଲା ପରେ ବାସି ଖାଇକିରି ପଲେଇ ଯାଏସୁଁ। This is my ଘର୍। ଆଗେ ଦେଖୁନ୍, ଆଗେ ଦେଖୁନ୍। ଇଟା ହମର୍ ଘର୍। ଇଟା ବନୁଛେ ଯେ କମ୍ପ୍ଲିଟ୍ ନିଆ ହୁଏ। ଇଟା ହମର୍ ଘର୍। ସୋ, ମୁଇଁ ଗାଧେଇକିରି ଆସିକିରି ହେଇଗଲି ରେଡ଼ି। ଏଖେନ୍ ଆମର୍ ଘରେ କାଣା କାଣା କରୁଛନ୍ ଦେଖୁଛେଁ ତମକୁ। ବ୍ୟାକ୍ କ୍ୟାମେରା ତ, ବ୍ୟାକ୍ କ୍ୟାମେରା କରିକି ତମକେ ଦେଖୁଛେଁ। ଦେଖ କାଣା କାଣା କରୁଛନ୍। ପୂଜା କରବାର୍ ଲାଗି ଖାଇବାଟା ବନଉଛନ୍, ପ୍ରସାଦ ଯେନ୍ଟା କହେସନ୍, ପ୍ରସାଦ। ତ ଚଲୋ ଦେଖୁଛେଁ ତମକୁ। ଚାଲ ଦେଖଉଛେଁ ପ୍ରସାଦ କାଣା ବନଉଛନ୍। ଇଟା ଆମର୍, ଇଟା କାଁ ପତର୍ ଗୋ? ହେଁ? ମା? କୁରେ ପତର୍? ଓ, ଭେଲୁଆ ପତର୍ ପରେ। ଏଥିକେ ଚଟନି ବନାମା। ଇଟା ସେଟା କହେସନ୍ ଶିଙ୍ଖ। This is ବାଉଁଶ୍ ଶିଙ୍ଖ। ଚଟନି। ଖିରି ହେଇଗଲାନ ପରେ, ଖିରି ହେଇଗଲାନ ପରେ ଖିରି ଦେଖଉଛେଁ। ଇଟା this is ଆମର୍ ଖିରି। ଦେଖ, ଯିଏ ଖାଇଛେ, ସେ ତାର୍ ମଜା ଜାନିଛେ। ଆମେ ଖାଇମୁ, ଆମେ ଜାନମୁ। ଆଉ ନୂଆଖାଇ ଦିନେ ପରେ ଯେତେବେଲେ ତକ୍ ଖାନା ବନଉଥିବା, ତବ୍ ତକ୍ ଫୁକା ଫୁକି ନାଇଁ କରନ୍ ପରେ। ଏଟା କାଣା କହେସନ୍, ଚୁଇଲକେ ବୋଲେ ବନଉ। ପୂଜା ସାରା ଯାନ୍, କେନେ ପୂଜା କରମା? ଇଟା ଦେଖା ଭଲ କରି। ଏତେ ଭିଡିଓଟା କରବ। ପୁରା ଟେଷ୍ଟି ଟେଷ୍ଟି ଦିଶୁଛେ। ଆମେ ଖାଇମୁ ପୂଜା ସରିଲା ପରେ। କାହାକେ ଖାଇବାର ଅଛେ ହେଲେ ଆସବ। ବାସି ଦିନ। କେତେ ଶାନ୍ତି ହେଲେ ନ ଦେ। ହଁ, ପିତୃ ଆସଲେନ ରେ, ପିତୃ ପିତା କାଣା କହେସନ୍ ଯେ ଇଟା ଚାଟି ହେଇକରି ଆସଲେନ ଖାଇବାର୍ ଲାଗି। ଗୁରବାର ହେଇଯିବା। ଖାଇକେ ଦଉନିଆ, ଫିର୍ ବି ଖାଇ ପଲେଇ ଆସବା, ଚାଟି ହେଇକରି। କୋଅପରେଟ୍ କରୁଛନ୍ ଘର ଲୋକ୍, ତ ତମେ ବି କର କୋଅପରେଟ୍। ଲାଇନ୍ ଟିକେ ରହ। ମୋର୍ କୋଟକେନ୍ ବୋହୁକେ ଦେଖଉଛେଁ କାଣା କରୁଛନ୍ ଯେ ଟିକେ ଛାଡ଼ି କରି। ଆର୍ ଦେଖଉଛେଁ। ନାଇଁ ଦେଖ, ଛାଡ଼। ଦେଖ, ପିଠା ଦେଖ। କାଁ ପିଠା ଇଟା କହେସନ୍? ଅରସା। ଅରସା ଏନ୍ତା ବନାସନ୍? ଆଉ? ଭାବିଲି ଇଟା ଅରସା ପିଠା କହି। ମୁଇଁ ଜାନିନି, ଖାଇଛେଁ ବାକି ଜାନିନି ଅରସା ପିଠା କହି। ସବୁ ବର୍ଷ ଖାଇছি ନୂଆଖାଇ ପିଠା। ସରିଗଲା ଆମର୍ ପିଠା ବନା। ଇଟା ଲାଷ୍ଟ ତ ବଚିଛେ। ଆଉ ଏখানে 5 ମିନିଟ୍ ଛନା ହେବା, ତାରପରେ ତାକେ କରମୁ। ଆଉ କାଣା ଦେଖାମୁ, କାଣା ନାଇଁ ଦେଖା, ହେଇଗଲା। ଦେଖ, ଏତେ ଖୁସି ରହ। ଆଉ ଆଗେ ଦେଖଉଛେ। ଇଟା ମୋର୍ ଦାଦା, କହ କାଣା କରବାର୍ ଚାହୁଁଛୁ? ମୋର୍ ଗହଲି ପୁରା କେତେ କାମ କରୁଛେ। ଆରେ ବହୁତ। झुकेगा नहीं साला। ଗାନା ବାଜୁଛେ। ଇଟା ଆମର୍ ଘର୍, ଛୋଟ୍ ଘର୍, ଗରିବ୍ ଘର୍। ଆନେ ବାଲା କାଲ୍ ଥି ବହୁତ ବଡ଼ ଘର୍ ବନାବାର ଅଛେ, ଡ୍ରିମ୍ ଅଛେ ଇଟା ଆମର୍। ଏନେ ଦେଖ ଆମର୍ ବାପାକେ। ବାପା, କାଣା କରୁଛୁ ବାପା? ହେଲୋ, ଇଟା ଯାଉଛୁ ବାପା ସେ ଆମ୍ ପତର୍ ଆନି। ଆଉ ଏ ଦେଖ, ଗାଧେଲା ଖାଏ ଫେର୍ ଖାଏ ନେ ଗାଧୁଛେ ଆଦି। ଇଟା ମୋର୍ ବାପା ସାଙ୍ଗେ ଯାଉଛୁ ଆମେ ଆମ୍ ପତର୍ ଆନି, ସାତଟା ଡାଲ୍ ବାଲା ପରେ। ଇ ସାଇଡ୍‌ଟା ପତର୍ ବାଲା ଯେ। ଚଲ। ଆଜିକା ମୋର୍ ବାପାକେ କୋଅପରେଟ୍ କରବାର୍ ଅଛେ ବୁଝା। କେନ୍ଟା? ଯେ କେନ୍ତା ପହଞ୍ଚିବୁ ସେ ଉପରକେ? ଚଢ଼ିକେ ଥୁଡ଼ି ହେବା। ସାଇଡ୍ ଦେନୁ ପତର୍, ଏଟା ଘର୍ ଆସିଗଲୁ। ବାପାକେ ଦେଇଦେସି, କରବେ। ଧର ବା। ଆସିଛେ ରେ ନୂଆଖାଇ ନୂଆ ପରବ, ଇ ପରବେ ନୂଆ ଧାନର ଚୁରା ଖାଏବା। କକା ବବା ଦଦା ଭାଇ ସମକୁ ଜୁହାର। କହ କହ ମହ ମହ ଆମର ତିହାର। ଏ କକା ବବା ଦଦା ଭାଇ ସମକୁ ଜୁହାର। କହ କହ ମହ ମହ ଆମର ତିହାର। ଆରେ ନୂଆଖାଇ ନୂଆ ଜୁହାର। ନୂଆଖାଇ ତିହାର ହୋ, ନୂଆଖାଇ ତିହାର। ସମକୁ ଜୁହାର। ଭୁଲି ନାଇଁ ଯିବ କେହି ଭାଇ, ମନ ମିଶେ ଥିବା ଗୁଟେ ହେଇ। ଭାବ ମିଲନରେ ହସି ଖୁସି, ଆଉ ନାଇଁ ମିଲେ ସାଥେ କାହିଁ। ଆଇଛେ, ଆଇଛେ ଦେଖ, ବଛରକେ ଥରେ ନୂଆଖାଇ। ପାଉଛେ, ପାଉଛେ ପୂଜା। ଆସିଛେ ରେ ନୂଆଖାଇ ନୂଆ ପରବ। ଇ ପରବେ ନୂଆ ଧାନର ଚୁରା ଖାଏବା। କକା ବବା ଦଦା ଭାଇ ସମକୁ ଜୁହାର। କହ କହ ମହ ମହ ଆମର ତିହାର। ଏ କକା ବବା ଦଦା ଭାଇ ସମକୁ ଜୁହାର। କହ କହ ମହ ମହ ଆମର ତିହାର। ଆରେ ନୂଆଖାଇ ନୂଆ ଜୁହାର। ନୂଆଖାଇ ତିହାର ହୋ, ନୂଆଖାଇ ତିହାର। ସମକୁ ଜୁହାର। ଓ ହ୍ୟାଲୋ, ନୂଆଖାଇ ତ ସରିଗଲା, ସବକେ ନୂଆଖାଇ ଜୁହାର, ଜୟ ମା ସମଲେଇ। ତ ଭିଡିଓଟା ଭଲ୍ ଲାଗିଥିବା ହେଲେ, ଆର୍ ଘାଏ କହୁଛେଁ, ଭଲ୍ ଲାଗିଥିବା ଭିଡିଓ ହେଲେ ଲାଇକ୍ କରବ, ସେୟାର କରବ ଆର୍ ସବସ୍କ୍ରାଇବ୍ କରବ, ଆଉ ସାଇଡ଼୍ର ବେଲ୍ ଆଇକନ୍କେ ପ୍ରେସ୍ କରିଦେବ, ଯାହାର ଦ୍ୱାରା ମୋର୍ ନେକ୍ସଟ ଭିଡିଓ ଆସ୍ବା, ଅପଲୋଡ଼ ହେବା ତ ତମର୍ ପାଖକେ ପହଞ୍ଚି। ପହଲା କରି ଆସ। ସୋ thank you ଦେଖବାର୍ ଲାଗି, ମୋର୍ ସାଙ୍ଗେ ଲାଷ୍ଟ ତକ୍ ଜୁଡ଼ି ରହବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଯାଉଛେଁ, ଆଉ ଫେର୍ ଭେଟମା ନୂଆ ଭିଡ଼ିଓରେ, ନୂଆ ଭ୍ଲଗ୍, ନୂଆ ପ୍ଲେସ୍ ନେଇକିନା। ସୋ ଟାଟା, ବାଏ ବାଏ, ଟେକ୍ କେୟାର। ବସ୍ ହେଇଗଲା।